ହ୍ୟାଲୋ ଆଜ୍ଞା, କବିତା ଶୁନମା ଗୁରସ୍ ଉପରେ। ଆଜ୍ଞା, ମାର୍ ଗୁରସ୍ ଥି ନେ ଲାଗନ୍ ଚାଟି, ମାର୍ ଗୁରସ୍ ଥି ନେ ଲାଗନ୍ ଚାଟି, ନାଇଁ ଲାଗେ କେବେ ଖଟା। ଖାଉଥିଲେ ଯେତେ ଛାଡ଼ି ନାଇଁ ହୁଏ, ଖାଉଥିଲେ ଯେତେ ଛାଡ଼ି ନାଇଁ ହୁଏ, ଲାଗୁଥିସି ବଡ଼ା ମିଠା। ନାଇଁ ଛାଡ଼େ କେବେ, ନାଇଁ ଛିଡ଼େ କେବେ ମାର୍ ଗୁରସ୍, ନାଇଁ ଛିଡ଼େ କେବେ ମାର୍ ଗୁରସ୍, ସେହ୍ନ ଶ୍ରଦ୍ଧା ବଢ଼ାସି। ଗରମ କରବାର୍କେ ନାଇଁ ପଡ଼େ ଭାଇ, ଗରମ କରବାର୍କେ ନାଇଁ ପଡ଼େ ଭାଇ, ମହୁନୁ ମଧୁର ଲାଗ୍ସି। ଓମ୍ଫେଡ୍ କି ପାଉଡର ଗୁରସ୍ ନୁହେସେ ଆଜ୍ଞା, ଓମ୍ଫେଡ୍ କି ପାଉଡର ଗୁରସ୍ ନୁହେସେ, ଆଏ ପିଓର ଅମୃତ ରସ୍। ଜ୍ଞାନ, ବୁଦ୍ଧି, ବିବେକ ବଢ଼ାସି, ମୁହେଁ ବଢ଼ାସି ହରସ୍। ଆଜ୍ଞା, କେନ୍ସି ଡାକ୍ତର ଜନମ୍ ନାଇଁ ହେବାର୍ ତେଲ୍, କେନ୍ସି ଡାକ୍ତର ଜନମ୍ ନାଇଁ ହନ୍, ନାଇଁ ହେବାର୍ ତେଲ୍, ବନାବାର୍କେ ମାର୍ ଗୁରସ୍। ଆଜ୍ଞା, ଯଦି କାଟି କରି ସର୍ଜରୀ କର୍ମା, ଆଜ୍ଞା, ଯଦି କାଟି କରି ସର୍ଜରୀ କଲେ ବାହାରବା ପଛେ ରକତ୍, କେଭେ ନାଇଁ ବାହାରି ପାରେ ଗୁରସ୍। କାଁ କରି ବେଲେ, ଇହାଚିନି ବିଜ୍ଞାନ ଯେତେ ଦୂର ଗଲେ ବି ଗୁରସ୍ ବାହାର କରବାଟା ସମ୍ଭବ ନାଇଁ ହେଇପାରେ। ମାର୍ ଗୁରସ୍ଟା କେତେ ଅମୃତ ଏ, ଇଟା ଗଲେ ସେ ମାର୍ ହୃଦୟ କେତେ ଯିଏ ବୁଝିଛେ, ସେ ଜିନିଛେ। ଆଜ୍ଞା, ମାର୍ ଲେଖେ ସେହ୍ନ, ବୁଆ ଲେଖେ ଭାବ୍, ଜିତ୍ ଥିବାର୍ ଦେଖ ଥିସି, ସେହ୍ନ ଶ୍ରଦ୍ଧା ବୁଦ୍ଧି ବଢ଼ାସି। ଆଜ୍ଞା, ମାର୍ ଗୁରସ୍ କେତେ ଅମୃତ ଏ, ଯେ ଯାହାର ମା ଅଛେ, ସେ ଜାନିଛେ ମାର୍ ଗୁରସ୍ କେତେ ଅମୃତ ଏ। ମାର୍ ଖୁତକୁଣା ହେଲେ ହେ ପୋକେ, ମାର୍ ଖୁତକୁଣା ହେଲେ ହେ ପୋକେ, ଅମୃତ ଲେଖେ ଲାଗେ ମିଠା। ଯାହାର ମା ନେନ ଆଜ୍ଞା, ଯାହାର ମା ନେନ, ଇ ଜୀବନଟା ଛୁଚା ରେ ଭାଇ, ଇ ଜୀବନଟା ଛୁଚା ରେ ଭାଇ, ଇ ଜୀବନଟା ଛୁଚା।